ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଖରଲ ଛାପଲ ବଜାର ଯିମା। ତ ଶନିବାର ମାର୍କେଟଟେ ଦେଖୁଁ କେନ୍ତା ଭଲ୍ ଲାଗ୍ବା ଜାଗାଟା ଯେ। ତ ଦଲକି ଝରନ୍ ଯାକର ଇଟା ପହଞ୍ଚିଲୁ ନ। ଦେଖୁଁ ସେଥି ଘର୍ ମାନେ କେତେ ବଢ଼ିଆ ଲାଗୁଛେ, ଜଙ୍ଗଲ ଟାଇପ୍ ପୁରା ରାସ୍ତା ମାନେ। ଦେଖୁନ୍ କେନ୍ତା ଗଡ଼ାନିଆ ଅଞ୍ଚଲ ମାନେ, ଘର୍ ମାନେ କେନ୍ତା ଅଛେ ଇଟା ଦେଖୁନ୍। ପାହାଡ଼ିଆ ଅଞ୍ଚଲ ରେ ଏଥିର୍ ସୁନ୍ଦର ଘର୍ ମାନେ ଦେଖୁନ୍। ଦେଖେନ୍ ତ ଏନ୍ତା ଘର୍ ମିଲବାଟା ବି ମୁସ୍କିଲ୍ ସିଆଡ଼େ। କେତେ ବଢ଼ିଆ ବଢ଼ିଆ ଘର୍ ମାନେ ଅଛେ ଦେଖୁନ୍ ରାସ୍ତାରେ। ତ ଇଟା ଦେଖୁନ୍, ପହଞ୍ଚି ଗଲୁ ଗାଁଟା ଖରଲ ଛାପଲ। ଇଟା ଦୁକାନ ମାନେ ଦେଖୁନ୍ ଷ୍ଟାର୍ଟିଂ ହେଇଛେ। ଇଟା ଆକ୍ଚୁଆଲି 2-3 ବଜେ ଭିଡ଼ ହେସି, ଆଉ 11-12 ବଜିଆ ହିଁ ବସସି। ଇଟା ଅଧା ଦୁକାନ ମାନେ ଅଛନ୍, କିଏ ଆସୁଛେ, କିଏ ଖୋଲୁଛେ ଦୁକାନ ମାନେ ଏ ସବୁ। ଆଉ ଦେଖବେ କେନ୍ତା ପନିପରିବା ଗାଁର ସବୁ ମିଲୁଛେ, ଶସ୍ତାରେ ବି ମିଲୁଛେ, ଆଉ ଜଙ୍ଗଲି ଦ୍ରବ୍ୟ ଗୁରା ସବୁ ମିଲୁଛେ। ଜଙ୍ଗଲ ଗାଁନୁ ସବୁ ଆନିକି ବିକୁଛନ୍, ପୁରା ଦେଶୀ ମାନେ ଏନର୍ ଲୋକମାନେ। ଲାଉ କେତେ ପ୍ରକାର ଅଛେ ଦେଖବେ ମାର୍କେଟରେ। ଏଟା ଦାଦା ଛୁରୀ ଗୁଟେ ଘିନୁଛନ୍, 120 କହୁଥିଲା, 100 ଟଙ୍କାରେ ଭଲ୍ ଧାର୍ ଥିଲା ଛୁରୀଟା। କିଏ କିଏ ଫସଲ ଦାଏବାର୍ ଲାଗି ଦା ଦୁଇ ନେବେ ହେଲେ ବି ମିଲୁଛେ ଜାଗାରେ। ବଜାର। ପାତଲଘଣ୍ଟା 70 କହୁଥିଲେ, କିଏ 80 କହୁଥିଲେ ଜାଗା ମାନକେ। ଏଟା ତୁମା ଲାଉ ଗୁରା ସବୁ 10 ଟଙ୍କା ପିସ୍। ବାଦାମଟା 45 ଲେଖା କିଲୋ କହୁଥିଲେ। ମୂଲା ମାନେ 120 ଅଧା କହୁଥିଲେ, ଅଧା 150 କହୁଥିଲେ, ତୁଟେଇକିରି ଘିନବେ ଟିକେ। ଅଠା କେତେ ଲେଖା? 20 କେତେ ଲେଖା? ତ ଶାଗ୍ ସବଜିର ଦାମ୍ ମାନେ କେନ୍ତା ଲାଗଲା ନିଶ୍ଚିତ କମେଣ୍ଟ କରବେ, ଆଉ ବଜାର ବୁଲିକି ଆସବେ।